ମା ଆଦିଶକ୍ତି ତାରିଣୀ ପୀଠ, କେନ୍ଦମୁଣ୍ଡି, କୁହୁରା, ଜିଲ୍ଲା କଳାହାଣ୍ଡି। ଇ ଜାଗାରେ ଅନେକ ରହସ୍ୟ ରହିଛେ। ଇ ଜାଗାରେ ଲୋକମାନଙ୍କର ବିଶ୍ୱାସ ଭରସାଟା ଭରପୁର ମାତ୍ରାରେ ରହିଛେ। ତାରିଣୀ ମନ୍ଦିରର ପୂଜକ ହେଉଛନ୍ ଗୋବିନ୍ଦ ସାହୁ। ସେ ଛୁଆଦିନୁ ମା ତାରିଣୀଙ୍କର ସେବା କରି ଆସୁଛନ୍। ମା ତାରିଣୀଙ୍କର ଆଶୀର୍ବାଦ ତାଙ୍କର ଉପରେ ରହିଥିବାର ଆଖର ପାଖର ଅଞ୍ଚଳର ଲୋକ ବିଶ୍ୱାସ କରି ଆସୁଛନ୍। ଖାଲି ଆଖର ପାଖର ବୋଲି ନାଇଁ, ଅନେକ ଦୁରିଆ ଦୁରିଆରୁ ଭକ୍ତମାନଙ୍କର ସୁଅ ଛୁଟ୍ସି ମା ତାରିଣୀ ପୀଠ କେନ୍ଦମୁଡ଼ିକେ। ଅନେକ ଲୋକ, ଅନେକ ପ୍ରକାରର ଲୋକ ଆସିକରି ମାଙ୍କର ଦର୍ଶନ କରବାର ସାଙ୍ଗେ ସାଙ୍ଗେ ମାଙ୍କର ଆଶୀର୍ବାଦ ନେସନ୍। ଇଟା ହଉଛେ ସପ୍ତମୀ, ଆଉ ସପ୍ତମୀରେ ସବୁଠାରୁ ବଡ଼ ଯାତ୍ରା ରହେସି ଇ କେନ୍ଦମୁଡ଼ି ଠାନେ। ବହୁତ ଦୁରିଆ ଦୁରିଆରୁ ଭକ୍ତମାନଙ୍କର ସୁଅ ଛୁଟିଛେ, ହଜାର ହଜାର ସଂଖ୍ୟାରେ ଭକ୍ତମାନଙ୍କର ଭିଡ଼ ରହିଛେ ଇ ପୂଜା ଦେଖବାର୍ ଲାଗି। ଅନେକ ପ୍ରକାରର ରୋଗ ଭଲ୍ କରିଦେଉଥିବାର କହେସନ୍ ଗୋବିନ୍ଦ ସାହୁ। ଆଉ ଅନେକ ଲୋକ ବି ବିଶ୍ୱାସ କରିକରି ଧାଇଁ ଆଏସନ୍ ମା ତାରିଣୀ ପୀଠ ନିକେ। ଆଉ ଯେନ୍ମାନେ ନି ଯାଇପାରଲେ, ଫୋନ୍ ନମ୍ବରରେ ଫୋନ୍ କରିଦେଲେ ଗୋବିନ୍ଦ ସାହୁ ଫୋନ୍ରେ ମନ୍ତ୍ର କହିଦେସନ୍। ଆଉ ମନ୍ତ୍ର କହିଦେଲା ବେଲକେ ଅନେକ ଲୋକ ଭଲ୍ ହେଇଯିବାର କହେସନ୍ ସ୍ଥାନୀୟ ଲୋକ୍। ବହୁତ ଧୁରିଆ ଧୁରିଆରୁ ଇ ପୀଠ ନିକେ ଲୋକମାନଙ୍କର ଆସବାର ସାଙ୍ଗେ ସାଙ୍ଗେ ଅନେକ ଲୋକ ଫୋନ୍ କରିକରି ଫୋନ୍ ମାଧ୍ୟମରେ ଫୁକେଇ ହେସନ୍ ଗୋବିନ୍ଦ ସାହୁ ଠାନୁ। ଆମେ ଆର ଥର ଯାଇଥିଲୁଁ ଇ ଜାଗା ନିକେ। ପୂଜାରେ କେନ୍ ପ୍ରକାର ବଇଲ୍ ଖେଲସି, ବଇଲ୍ ଯାତ୍ରା ହେସି, ସେଟା ବି ଟିକେ ଦେଖମା। ଆଉ ଇ ଯାତ୍ରାକେ ଦେଖବାର୍ ଲାଗି ତ ହଜାର ହଜାର ସଂଖ୍ୟାରେ ଭକ୍ତମାନଙ୍କର ଭିଡ଼ ଛୁଟବାରଟା ସ୍ୱାଭାବିକ କଥା ଏ। ପରିବାରରେ ତାଙ୍କର ମା, ବାପା, ଭାଇ ଅଛନ୍। ତାଙ୍କର ଭାଇ ଜଣେ ଡକ୍ଟର ଆନ୍। ଇ ସବୁ ବଇଲ୍ ଆବାରଟାକେ, ଝୁରବାରଟାକେ ସେ କେଭେ ବିଶ୍ୱାସ ନାଇଁ କରୁଥାଇ। କିନ୍ତୁ ଘଟଣାକ୍ରମରେ ଏନ୍ତା ଘଟଣାମାନେ ଘଟି ଯାଇଛେ ଇ ତାରିଣୀ ପୀଠରେ, ତାଙ୍କର ବଡ଼ ଭାଇ ଡକ୍ଟର ହେଇଥିଲେ ବି ସେ ବି ବିଶ୍ୱାସ କରବାର୍ ଲାଗି ବାଧ୍ୟ ହେଇଥିଲେ, ଯେନ୍ଟାକି ଆପଣମାନେ ଆମର ଆଗର ଏପିସୋଡ଼ରୁ ଜାନି ସାରିଛନ୍। ଆଉ ଯାହାର କିଛି ବି ଇନକେ ଆସବାର୍ ଅଛେ ବା କିଛି ବି ଫୋନ୍ ମାଧ୍ୟମରେ ଯୋଗାଯୋଗ କରବାର୍ ଅଛେ, ଆମେ ଯୋଗାଯୋଗର ତ ନମ୍ବର ଦେଇ ଦେଇଛୁଁ, ସେ ଯୋଗାଯୋଗ ନମ୍ବରରେ ଯୋଗାଯୋଗ କରବେ, ଭଲସେ ଇ ଜାଗା ବିଷୟରେ ବୁଝବେ, କେନମୁଡ଼ି ମା ତାରିଣୀ ପୀଠ ବିଷୟରେ ବୁଝବେ। ଆଉ ଯଦି ଆପଣମାନଙ୍କର ଇଚ୍ଛା ହେବା, ନିଶ୍ଚିତ ଭାବେ କେନମୁଡ଼ି ତାରିଣୀ ପୀଠ ନିକେ ଆସବେ। କିଏ ବି ଯଦି ଫୋନ୍ କଲେ, କାଣା ହେଇଛେ ସମସ୍ୟା ବୋଲିକରି ସେ ପଚରାସନ୍। ସମସ୍ୟାକେ ଜାନି ସାରିଲା ଉତାରୁ ଫୋନ୍ ମାଧ୍ୟମରେ ସେ କିଛି ମନ୍ତ୍ର କହେସନ୍। ଆର୍ ଯେନ୍ ମନ୍ତ୍ର ସାମ୍ନାବାଲା ଶୁନିଦେଲେ ଭଲ୍ ହେଇଯାଉଥିବାର ବି ବିଶ୍ୱାସ ରହିଛେ ସ୍ଥାନୀୟ ଲୋକମାନଙ୍କର। ତ ଆପଣମାନଙ୍କର ବି ଯଦି ବିଶ୍ୱାସ ରହୁଛେ, ତ ନିଶ୍ଚିତ ଭାବେ ଫୋନ୍ଟେ କରିପାରବେ ଆଉ ନିଜର ସୁଖ ଦୁଃଖର କଥା ମା ତାରିଣୀଙ୍କୁ ଜଣେଇ ପାରବେ ପୂଜାରୀ ମାଧ୍ୟମରେ।